ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ 01ରେ ବହୁତ ବହୁତ ସ୍ୱାଗତ। ଏବେ ଗୋଟେ ମୁଇଁ ଆପଣକେ ଭିଡ଼ିଓ ଅପଲୋଡ଼ କଲି, ଯେନ୍ ଭିଡ଼ିଓରେ କି ଆପଣକେ ପିଏମ୍ କିଷାନ ପଇସା ମିଲଲା ବୋଲିକରି, କିନ୍ତୁ ଆପଣମାନେ ବହୁତ ସାରା ଇଆଡ଼ୁ ସିଆଡ଼ୁ କମେଣ୍ଟ କରିଦଉଛନ୍ ଆଜ୍ଞା। ଆପଣ ସୁପର ମିଛୁଆ ଲେଖୁଛେ, କିଏ କହୁଛେ, ନେହେଲା ପ୍ରକାର ଇ କମେଣ୍ଟ କରୁଛନ୍। ମୋର୍ କାମ ହେଲା ଚାଷୀମନକେ ସଠିକ୍ ସୂଚନା ଦେବାଟା। ଆଉ ଗୋଟେ ଦେଖମୁ, ଆମେ ଯେନ୍ ରାସ୍ତାରେ ଯିମୁ, ସେ ରାସ୍ତାରେ ସବୁବେଲେ କଣ୍ଟା ଥିସି ଆଜ୍ଞା। ବାକି ଚ୍ୟାନେଲ୍ରେ ଆପଣକେ କଣ କିସ କହିକ ଠକିଦେବେ, କିନ୍ତୁ ଆମର୍ ଚ୍ୟାନେଲ୍ରେ ଆଜ୍ଞା ଦେଖନ୍, ମତେ ଏବେ ଯେନ୍ଟାକି କଟକର ଜଣେ ଆଜ୍ଞା ଫୋନ୍ କରିଥିଲେ, ଭୁବନେଶ୍ୱରର ଜଣେ ଆଜ୍ଞା, ତାପରେ ଯେ ପୁରୀ ଜିଲ୍ଲାର ଯେନ୍ ଆଜ୍ଞା ମାନେ ମତେ ବହୁତ ଭଲ ପାଉଛନ୍, ସେ ଆଜ୍ଞା ବି ମତେ ବହୁତ ଏବେ କଲ୍, ତାଙ୍କ ସହିତ ଏବେ ମୁଇଁ 10-15 ମିନିଟ୍ ବି କଥା ହେଇଛେଁ। ଆଉ ଦେଖନ୍, ଅଧା ଚାଷୀମାନଙ୍କର ପଇସା ପଲେଇଛେ ଆଜ୍ଞା, ଆର୍ ଅଧା ଚାଷୀମାନଙ୍କର ଏବେ ପଇସା ନାଇଁ ଆସ୍ବା, ତାର୍ ପଇସା ଆସ୍ବା। ତା କାଏଁଥିର୍ ଲାଗି ନାଇଁ ଆସିଛେ, ତାର୍ ରିଜନ୍ ବି ମୁଇଁ ଆପଣଙ୍କୁ ଜଣାବି, ଆର୍ କେନ୍ କାରଣ ଲାଗି ମୁଇଁ ଆପଣଙ୍କୁ ଜଣାବି। କିନ୍ତୁ ଆପଣ ଅଧା ଖଣିଆ ଭିଡ଼ିଓ ଦେଖି ଦେଉଛନ୍ ଖଣିଆ କରି, ତାପରେ ଆପଣମାନେ ନେହେଲା ପ୍ରକାର କମେଣ୍ଟ କରୁଛନ୍। ଆର୍ ତାର୍ ଆନ୍ସର୍ ଆପଣମାନେ ଜାଣିଛନ୍, ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ସବୁବେଲେ ମୁହଁ ତୋଡ଼ ଜବାବ ଦେଇ କରି ଆସିଛେ ଆଜ୍ଞା। ବାକି ଚ୍ୟାନେଲ୍ରେ ଜିରା ଯିବା, ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ରେ କେବେ ଜିରା ନାଇଁ ଯାଇ। କାଏଁ ଯେ ସଠିକ୍ ସୂଚନା ଆପଣମାନଙ୍କ ମୋର୍ କାମ ହଉଛେ ପ୍ରୋଭାଇଡ଼ କରବାଟା। ହଁ, ଆମର୍ ରାସ୍ତାନେ କମ୍ପଲସରି କଣ୍ଟା ଥିସି ଆଜ୍ଞା, କିନ୍ତୁ ଆମେ ଜିନିଷ୍କେ ଦେଖବା ଦରକାର ନାଇଁ ନା। ମୋର୍ କାମ ହଉଛେ ଆପଣଙ୍କୁ ସଠିକ୍ ସୂଚନା କେନ୍ତା ଅପଡେଟ୍ କରବାଟା, ଆର୍ କେନ୍ତା କରି ଆପଣମାନେ ଉପକୃତ ହେଇପାରବେ, ଯେନ୍ ସୂଚନାକେ ଜାଣିପାରବେ। ତ ଏବେ ମୁଇଁ ଆପଣଙ୍କ ଟ୍ୱିଟର ପେଜ୍ରେ ଯେନ୍ଟା ପୋଷ୍ଟ କରି ଦେଖେଇ ନଉଛେ, ଯେନ୍ ଭିଡ଼ିଓ କ୍ଲିପ୍ଟା ଆପଣ ଦେଖିଲା ପରେ ଜାଣିପାରବେ। ଆପଣ ସ୍କ୍ରିନ୍ର ସାମ୍ନା ଦେଖିପାରୁଥିବେ। ତ ଆପଣମାନେ ଦେଖିଲେ ଯେନ୍ଟାକି ଆମର ପିଏମ୍ କିଷାନ ପଇସାଟା 9 କୋଟି ଚାଷୀ ଭାଇମାନକେ ପେମେଣ୍ଟଟା କରାଗଲା, କିନ୍ତୁ ଆପଣଙ୍କର ଆକାଉଣ୍ଟରେ କାଏଁଥି ଲାଗି ପଇସା ଏବେ ପତେ ନାଇଁ ପହଞ୍ଚୁଛେ ଅଧା ଚାଷୀ ଭାଇମାନକେ? ଅଧା ଚାଷୀ ଭାଇମାନକେ ଅଲରେଡ଼ି ପଇସାଟା ପଲେଇ ଆସିଛେ ଆଜ୍ଞା। ତାର୍ ରିଜନ୍ ବି ଅଛେ, ତାର୍ ଗୋଟେ ବହୁତ ପ୍ରକାର କାରଣ ଅଛେ ଆଜ୍ଞା। ଉଦାହରଣ ସ୍ୱରୂପ ଯଦି ଆମେ ଦେଖମୁ, ତେବେ ତାହେଲେ ଆଜ୍ଞା ଆମର ପିଏମ୍ କିଷାନ ଯୋଜନା ଆମର ଯେନ୍ ଆପଣମାନେ ଯେନ୍ ବ୍ୟାଙ୍କରେ ଖୁଲିଛନ୍, ଆମର ସମସ୍ତେ ତ ସମାନ ବ୍ୟାଙ୍କରେ ଖାତା ନାଇଁ ଖୁଲବା ଆଜ୍ଞା। କିଏ ଖୁଲିଛେ ପୋଷ୍ଟ ଅଫିସରେ, ଆପଣ ଖୁଲିଛନ୍, ଅଧା ସାର୍ ମାନେ ଖୁଲିଛନ୍ ଇଣ୍ଡିଆନ୍ ପେମେଣ୍ଟ, ଆମର Indian bank, bank of Baroda, state bank, ଏନ୍ତା ବିଭିନ୍ନ ପ୍ରକାର ବ୍ୟାଙ୍କରେ ଆପଣମାନେ ଖାତାଟା ଗୋଟେ ଗୋଟେ ଖୁଲି ଦେଇଛନ୍। ମୁଇଁ ସେ ଭିଡ଼ିଓରେ ବି, ପୂର୍ବ ଭିଡ଼ିଓରେ ବି ମୁଇଁ କହିଥିଲି ଆପଣକେ, ସବୁ ବ୍ୟାଙ୍କଟା ସମାନ ଟାଇପ୍ରେ ରିସିଭ୍ ନାଇଁ କରିପାରେ, ମାନେ ବ୍ୟାଙ୍କର ସର୍ଭର ସବୁବେଲେ କାମ ନାଇଁ କରେ। କେନ୍ ବ୍ୟାଙ୍କ ଜଲ୍ଦି ଏକ୍ସପେକ୍ଟ କରବା, କେନ୍ ବ୍ୟାଙ୍କ ତ ଟିକେ ସ୍ଲୋରେ କରବା। ଉଦାହରଣ ସ୍ୱରୂପ ଆପଣକେ ମୁଇଁ ବୁଝେଇଥିଲି, ଯାହାକି ଆପଣଙ୍କର ବସ୍ ଗାଡ଼ିରେ ଆପଣ ଯଦି ଯେତେବେଲେ ପଲେଇ ଯାଉଛନ୍, ଅଧିକ ଲୋକ୍ ଥିବେ, ସେ ଟାଇମ୍ରେ ଆପଣ ନିଶ୍ୱାସ ପ୍ରଶ୍ୱାସ ନେବା ଲାଗି ଆପଣକେ ବହୁତ କଷ୍ଟ ହେସି ଆଜ୍ଞା। କିନ୍ତୁ ଆପଣ ଜଣେ ଯଦି ଏକ୍ସଟ୍ରା ଗୋଟେ ବାଇକ୍ରେ ଯାଉଥିବେ ବୋଇଲେ ଆପଣଙ୍କୁ ହେତିକି କଷ୍ଟ ନାଇଁ ହୁଏ। ଠିକ୍ ଇ ଭଳିଆ ଗଭର୍ନମେଣ୍ଟ ଯେତେବେଲେ ଆପଣଙ୍କ ପଇସାଟା, ସେଣ୍ଟ୍ରାଲ ଗଭର୍ନମେଣ୍ଟଟା ଆପଣଙ୍କ ପଇସା ଛାଡ଼ୁଛନ୍, ତ ଆପଣଙ୍କର ପଇସା ଆସବାଟା ଟିକେ ଲେଟ୍ ହେସି। ମାନେ ସମସ୍ତ ଚାଷୀ ଭାଇକେ ସମାନ ଡେଟ୍ରେ, ସମାନ ଟାଇମ୍ରେ ପଇସା ନାଇଁ ଆସେ। ଅଧା ଚାଷୀ ଭାଇମାନକେ ଆଜି ରାତି 9 ବଜା ଭିତରେ କ୍ଲିୟର୍ ହେବା, ଅଧା ଚାଷୀ ଭାଇମାନକେ ଆରକର ସକାଲେ ବି ଆସବା। ଆର୍ କେତେଟା ଚାଷୀ ଭାଇମାନକେ ଯେନ୍ଟାକି ମାର୍ଚ୍ଚ ମାସ 3 ତାରିଖ ପତେ ପଇସା ଆସବା। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଏ ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ପାଗଲ ପୁଗଲ ହେଲା ନା କରି ମାର୍ଚ୍ଚ ମାସ 3 ତାରିଖ ବୋଲି କହିଦଉଛେ, ଫେର୍ ସରକାର ତ ଆଜି ଛାଡ଼ିଦେଲେ। ଆଜ୍ଞା ଦେଖନ୍, ଯେନ୍ ଆଜ୍ଞା ମାନେ ଆଜି ଯେନ୍ଟାକି ଆମର୍ ଡିବିଟିଟା ଆକ୍ଟିଭ୍ କରିଛନ୍, କିନ୍ତୁ ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ପୋର୍ଟାଲରେ ତ 15 ଦିନ ପରେ ଶୋ ହେସି। ହଁ, ପୋର୍ଟାଲରେ 15 ଦିନ ପରେ ଶୋ ହେସି, ମୁଇଁ ବି ଜାନିଛେଁ, ଆପଣ ବି ଜାନିଛନ୍, ବ୍ୟାଙ୍କ ବାଲେ ଜାନିଛନ୍ ଆଜ୍ଞା। ଆର୍ ମୋର୍ ଦେଖନ୍, ଆମର୍ ଚ୍ୟାନେଲ୍କେ ମୋର୍ କକା ବବା ଠାନୁ ଦଦା ବଡ଼ମା ସମସ୍ତେ ଦେଖୁଛନ୍, ତାପରେ ଅଛି ଆମର୍ ଲୋକ୍ ବାକ୍ ବନ୍ଧୁ ବାନ୍ଧବ ସମସ୍ତେ ଦେଖୁଛନ୍। ତ ସେଥିର୍ଲାଗି ମୁଇଁ ସଠିକ୍ ସୂଚନା ଆପଣଙ୍କୁ ପ୍ରୋଭାଇଡ଼ କରୁଛେଁ, କାଏଁ ଯେ ସେ ଜାଗାରେ ମୁଇଁ ମିଛ ପ୍ରଚାର ନାଇଁ କରିପାରେ। ଆର୍ ଦେଖନ୍, ସେତେବେଲେ ଆପଣଙ୍କର ବ୍ୟାଙ୍କର ଉପରେ ଡିପେଣ୍ଡ କଲା, ଆପଣଙ୍କର ବ୍ୟାଙ୍କ ସାଙ୍ଗେ ସାଙ୍ଗେ ଏକ୍ସପେକ୍ଟ କରୁଛେ କି ନାଇଁ କରୁଛେ ବୋଲି, ସେଟା ଗୋଟେ ବି କଥା। ତ ସେଥିର୍ଲାଗି ଏବେ ଆପଣଙ୍କର ଯଦି ପଇସା ନାଇଁ ଆଉଛେ ବୋଇଲେ ଆପଣଙ୍କର ସକାଳ ପୁଆ ପତେ ଦେଖନ୍। ଯଦି ବି ସକାଳ ପୁଆ ଭିତରେ ଯଦି ପଇସା ନାଇଁ ଆଉଛେ, ମାନେ ସକାଳ 6ଟା କି 9ଟା ଭିତରେ ପଛେ ଦେଖନ୍, ଯଦି ପଇସା ନାଇଁ ଆଉଛେ ବୋଇଲେ ତାର୍ ବିଚାର ବି ମୁଇଁ ଦଉଛେଁ, ତାର୍ ମେଡ଼ିସିନ୍ ବି ଆପଣଙ୍କୁ ଦଉଛେଁ। ଗୁଟେ ପାନେ ଛାଟ୍ ହେବା ଆଜ୍ଞା, ଗୁଟେ ପାନେ ମେଡ଼ିସିନ୍ଟା କାମ ଦେବା। ଆର୍ ସେ ମେଡ଼ିସିନ୍ଟା କେନ୍ତା କାମ ଦେବା, ସେ ବିଷୟରେ ବି ମୁଇଁ ଆପଣଙ୍କୁ ଜଣେଇ ଦଉଛେଁ। ଆପଣଙ୍କର ପ୍ରଶ୍ନ ଉଠୁଥିବା ଯେ ମେସେଜଟା ଟିକେ ଦେଖୁଁ ବୋଲିକରି, ଆପଣଙ୍କର ସାମ୍ନାରେ ମୁଇଁ ଦେଖେଇ ଦଉଛେଁ ମେସେଜର, ଯେନ୍ଟାକି ଆପଣ ଟ୍ୱିଟରରେ ବି ଦେଖେଇ ଦଉଛେଁ, ଆପଣମାନେ ଦେଖି ପାରୁଥିବେ ସାମ୍ନାରେ ଯେନ୍ଟାକି ସ୍କ୍ରିନସଟ୍। ଦେଖୁନ୍, ଆପଣମାନେ ଦେଖିନିଅନ୍, ଇ ଭଳିଆ ଏସ୍ଏମ୍ଏସ୍ଟା ଯେନ୍ଟାକି ପ୍ରୋଭାଇଡ଼ ହଉଛେ। ଏବେ ଆସନ୍ ମେନ୍ ଟପିକ୍ ଉପରେ ଆଲୋଚନା କର୍ମା, ତାର ପଇସା ନାଇଁ ଆସିଥିଲେ ଆପଣମାନେ କେନ୍ତା ସୁବିଧା ପାଇପାରବେ। ମେନ୍ ଉପାୟ ଆଜ୍ଞା, ଯେନ୍ଟାକି ଆପଣମାନେ ତାଙ୍କର ଟ୍ୱିଟର, ପ୍ରଧାନମନ୍ତ୍ରୀ କିଷାନ ସମ୍ମାନ ନିଧି ଯୋଜନା toll free helpline number 15526101124300606। ଇଟା ହଉଛେ ଯେନ୍ଟାକି ତାର୍ ଟୋଲ୍ ଫ୍ରି ନମ୍ବର ଅଛେ। ଆପଣମାନେ ଯଦି ଟାଇମ୍ ନାଇଁ ନା ବୋଇଲେ ଆପଣମାନେ କାଣା କରବେ ଆଜ୍ଞା, ଇ ନମ୍ବରକେ ସ୍କ୍ରିନସଟ୍ ନେଇଯାଉନ୍, ଆପଣଙ୍କର ସୁବିଧା ହେବା। ଆର୍ ଗୁଟେ କଥା ମନେ ରଖନ୍, କାଲକର୍ ସକାଲର୍ 9 ବଜା ପତେ ଆପଣମାନେ ଦେଖନ୍। ତାପରେ ଯାଇକରି ଆପଣ ଯଦି ପଇସା ନାଇଁ ଆସଲା ବୋଇଲେ ନିହାତି ଆପଣମାନେ ଇ ନମ୍ବରକେ କଲ୍ କରବେ ଆଜ୍ଞା। ତାପରେ ଯାଇକରି ଆପଣଙ୍କର ପଇସା ଆସବା। ତେଣୁକରି ମୁଇଁ ଆଗରୁ ବି ଆପଣଙ୍କୁ ଜଣାଉଛେଁ, ଆପଣ ରାତି 9 ବଜା ପତେ ଅପେକ୍ଷା କରନ୍, ଆପଣଙ୍କର କମ୍ପଲସରି ଯେନ୍ ଆଜ୍ଞା ମାନଙ୍କର ନାଇଁ ଆସବା, ଆର୍ ଅଧା ଆଜ୍ଞା ମାନଙ୍କର ଯେନ୍ଟାକି ପଇସା ପଲେଇ ଆସଲା ନା, ଆମରଟା ବି ଅଲରେଡ଼ି ପଇସା ପଲେଇ ଆସିଛେ ଆଜ୍ଞା। ତ ସେଥିର୍ଲାଗି ଆପଣ ଦେଖନ୍, ଯେନ୍ଟାକି ଆମର ଇ ନମ୍ବରକେ ବି ଆପଣ କଲ୍ କରି ଜଣେଇ ପାରବେ, "सर, मेरा ये जो PM किसान है, अभी तक पैसा नहीं मिला, क्यों के लिए नहीं मिला?" ଏନ୍ତା ଆପଣ ଯାହା ପଚରାବା କଥା ପଚରାଇ ପାରବେ। ଆର୍ କଲା ବେଲେ ସେମାନେ ଆପଣଙ୍କୁ ତାର ଉତ୍ତର ଦେବେ, କାଁଟା ପ୍ରୋବ୍ଲେମ୍ ହେଇଛେ ସେଟା ବି ଦେଖିପାରବେ। ଆର୍ ଯଦି ଆପଣମାନେ ଆମର ପୁରୁଣା ସବସ୍କ୍ରାଇବର, ନିହାତି ଜାଣିଥିବେ ତାର ଷ୍ଟାଟସ୍ କେନ୍ତା ଚେକ୍ କରସନ୍। ଆର୍ PM କିଷାନ ଆଜ୍ଞା ଦେଖନ୍, 2-4 ଦିନ ହେଲା ମୁଇଁ କଣ୍ଟିନ୍ୟୁ ଭିଡ଼ିଓ ବନେଇଛେ। କାଁ ଯେ ବନେଇଛେ ନା, ଆପଣ ଲ୍ୟାଣ୍ଡ ସିଡ଼ିଂ ଠାନୁ ଆରମ୍ଭ କରି କରି ଆପଣଙ୍କର ଡିଷ୍ଟ୍ରିକ୍ଟ ଲେଭେଲ୍ ପେଣ୍ଡିଂ ପତେ ତାର ଭିଡ଼ିଓଟା ମୁଇଁ ବନେଇଛେଁ ଯେ ଆପଣ ଜଣେ ଚାଷୀ କେନ୍ତା କରି ଆମର୍ ଚ୍ୟାନେଲ୍ ଯେହେତୁ ଆପଣ ଦେଖୁଛନ୍, ତାର୍ ମେଣ୍ଟେନାନ୍ସ ଆପଣ କେନ୍ତା କରିପାରବେ। ମାନେ ଜଣେ PM କିଷାନ ଚ୍ୟାନେଲ୍ ଯେହେତୁ ଆପଣ ଭାବିକରି ଯଦି ଆମ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍ ବୋଇଲେ ତାର୍ ହକ୍ ବନୁଛେ ଯେ ଆମ PM କିଷାନର ଯେତ୍କି ବି ଅପଡ଼େଟ୍ ଆପଣମାନେ ଗୁଟେ ଚ୍ୟାନେଲ୍ରେ ସବୁ ଶିଖିଯିବେ। ଆର୍ ଇଆଡ଼େ ସିଆଡ଼େ ଆପଣଙ୍କୁ ଭଟକବାର ନାଇଁ ନା। ତେଣୁକରି ମୁଇଁ ସବୁବେଳେ ଚେଷ୍ଟା କରସି ଆପଣମାନେ କେନ୍ତା କରି ସବୁବେଳେ ସଠିକ୍ ସୂଚନାଟା ପାଉନ୍ ବୋଲିକରି। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିଆ ଅପଡ଼େଟ୍। ଆଶା କରୁଛେ ଭିଡ଼ିଓଟି ଆପଣମାନକେ ନିହାତି ଭାବରେ ଭଲ ଲାଗିଥିବା। ଆପଣଙ୍କର ସୁଚିନ୍ତିତ ମତାମତ ନିହାତି କମେଣ୍ଟ ସେକ୍ସନରେ ଜଣାବେ ଆଜ୍ଞା। ସକାଳ ପତେ ଆପଣମାନେ ଧୈର୍ଯ୍ୟ ଧରନ୍, ଆପଣମାନେ କମ୍ପଲସରି ପଇସାଟା ପାଇଯିବେ।